ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା ଜଗବନ୍ଧୁ ମହାକୁଡ଼। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ ହେ, ମାନେ ୱେଲକମ୍ ହେ। ତ ଆଜିର ଭିଡିଓଟା ହଉଛେ ମୁଇଁ ଟାଉନସିପ୍ ଦେଖାମି, ଯେନ୍ଟା କି ଆଦିତ୍ୟ ବିର୍ଲାର ଟାଉନସିପ୍। ତ ମୋର୍ ଭିଡିଓ ଦେଖବାର ଆଗରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦିଅନ୍ତୁ, ମତେ ସପୋର୍ଟ କରୁନ୍ ଆଗକେ ଯିବାର୍କେ। I am Umakanta Barik, big fan, tattoo ବାଲା, what is. ତ ଆଗକେ ଯିବାର ଆଗରୁ ଚାଲ, ଏତ୍କି କହେବାର୍କେ ଚାହୁଁଛେ, ମୋର୍ ଚ୍ୟାନେଲ୍କେ ସପୋର୍ଟ କରୁନ୍। ଆଗକେ ଚାଲ ଦେଖମା ଭିଡିଓ, ଟାଉନସିପ୍ ଭିଡିଓ। ତ ବନ୍ଧୁମାନେ, ଚାଲ ଦେଖମା ଟାଉନସିପ୍। ତ ଇଟା ଟାଉନସିପ୍ ଆଦିତ୍ୟ ବିର୍ଲା ଗେଟ୍। ତ ଇନେ ଦେଖ, ଇଟା ଆଦିତ୍ୟ ବିର୍ଲା ମେନ୍ ଗେଟ୍। ପୁରା ତମକୁ ଦେଖଉଛେଁ ଆପଣମାନକେ, ଇଟା ପୁରା ମେନ୍ ଗେଟ୍ ଦେଖଉଛେଁ ପୁରା ଷ୍ଟାର୍ଟିଂରୁ। ଦେଖ, ହିଣ୍ଡାଲକୋ ଇଣ୍ଡଷ୍ଟ୍ରି ଲିମିଟେଡ୍ ଲେଖା ହେଇଛେ। ତ ଇନେ ଆମେ ଡ୍ୟୁଟି ଯାଏସୁଁ। ଶ୍ରାବଣ ମାସ ମୁଇଁ ଡ୍ୟୁଟି ନାଇଁ ଯିବାର୍। ମାସଟା କାଁଜେ ଡ୍ୟୁଟି ନାଇଁ କରବାର୍, ମୁଇଁ ଚପଲ ନାଇଁ ପିନ୍ଧେ, ମାସଟା ମାନସି, ଜୁତା ନାଇଁ ପିନ୍ଧଲେ ଡ୍ୟୁଟି କେନ୍ତା ଯିବ? ତ ଇଟା ଦେଖ, ଓଭରବ୍ରିଜ୍ ତଲୁ ଆଇଲି, ଯେନ୍ ଆଉ ଗୁଟେ ଭିଡିଓଟେ ଦେଖିଥିବ ପହେଲା ଭିଡିଓରେ। ସେ ଭିଡିଓରେ ଆଇଲି ହେ ତଲୁ, ସେ ଆଡୁ କଲୋନୀ କରିକରି ଉପରକେ ଚଢ଼ିକରି ଆଇଛେଁ ଇଆଡ଼କେ ମୁଇଁ। ଦେଖ, ସେଟା ଦେଖ, ଆଦିତ୍ୟ ବିର୍ଲା ଦିଶୁଛେ ପୁରା ତାର୍ ମାନେ କମ୍ପାନୀ, ସେ ଆଡ଼େ ଆମେ କାମ କରସୁଁ, ଇଆଡ଼େ ସାଇଡ୍ ଆଡ଼େ ଯେନ୍ ଦିଶୁଛେ ଏଟା ସେନେ। ତ ମାସେ ମୁଇଁ ଡ୍ୟୁଟି ଯିବାନି, ଶ୍ରାବଣ ମାସ ମାନୁଛେଁ, ଖାଲି ଗୁଡ଼େ ତେଲ ମସଲା ଖାଇବାନି, ଝୁରି ଶିକାର, ବାଲ୍ ଦାଢ଼ି କାଟା କୁଟି ନାଇଁ, ଖାଲି ଗୁଡ଼େ ବୁଲୁଛେଁ ପୁରା ଆରାମସେ। ତମକୁ ଦେଖେଇଦେମି ମୁଇଁ, ଖାଲି ଗୁଡ଼େ ଯାଉଛେଁ ଯେ। ଏଟା ପାର୍କିଂ ଏ, ବାଇକ୍ ପାର୍କିଂ। ତ ଏନେ ମୁଢ଼ି ଠେଲା, ଗୁପଚୁପ୍ ଠେଲା ବି ଲାଗ୍ସି ଟାଇମ୍ ଆଇଲେ। ଦେଖ, ମୁଇଁ ଇଟା ସାଇକେଲରେ ଯାଉଛେଁ। ତ ଇଟା ଏନ୍ତା କାମ ଚାଲୁଛେ, ଇଟା ଗାଡ଼ି ମଟର ତାର୍ ମାନେ ଏନେ ଯାଉଛେ ଆଉଛେ। ଦେଖ, ଆଉ ଇ ରାସ୍ତାରେ ବି ଯାଉଛନ୍ ଆଉଛନ୍ ଲୋକମାନେ। ଛଡ଼ା ହେଇଛେ, ବ୍ରିଜ୍ ବନା ହେଇଛେ, ବାକି ବ୍ରିଜ୍ ଭଲସେ ରାସ୍ତା ନି ନ ବୋଲି ପାଏନ୍ ପୁନା ରହେସି ବୋଲି ଇ ରାସ୍ତାରେ ଯାଉଛନ୍ ଆଉଛନ୍। ତ ଏନେ ଏନ୍ତା ଅଛେ ଦେଖ। ଇଟା ମୁଇଁ ତାର୍ ମାନେ ଏନେ ସାଇକେଲ ରଖିଦେସି, ତାର୍ ମାନେ ଦେଖାସି ଟିକେ ତଲ୍ ଆଡ଼େ। ଦେଖ, ଇଟା ଏନ୍ତା ଅଛେ ବ୍ରିଜ୍ ତଲେ, ତାର୍ ମାନେ ସାଇଡ୍ ଆଡ଼େ ଇଟା। ଆଉ ଇଟା ହେଆଡ଼େ ଆରିଆନ କମ୍ପାନୀ ଅଛେ। ଇ ସାଇଡ୍ ଦେଖ, ଇଟା ଆମର୍ ଷ୍ଟେସନ୍ ସାଇଡ୍, ଇଟା ପୁରା ତାର୍ ମାନେ ଦେଖେଇ ଦଉଛେ କେନ୍ତା ଅଛେ, ଦେଖିନୁ। ଇଟା ପୁରା ସାଉଣ୍ଡ ମୋର୍ ଟିକେ କମ୍ ହେଇଯାଉଛେ, ଟ୍ରେନ୍ ଆବାଜ ଆଉଛେ। ଦେଖୁନ୍ ତ ଆଜ୍ଞା ମାନେ, ଇଟା ମୋର୍ କେନ୍ତା କରୁଛେ ଇଟା ନାଟକ। ଇଟା ମୁଇଁ ଟିକେ ଟିକେ ସୁଟିଂ ମାରି ଦଉଛେ, ତାର୍ ମାନେ ମୋର୍ ଚେହେରା ଦେଖେଇ ଦଉଛେ, ନାଇଁ ହେଲେ ନାଇଁ ହୁଏ ନା। ମୁଇଁ ଏ ବୋଲି କେନ୍ତା ଜାନବେ ମୋର୍ ଭଏସ୍ ଏ ବୋଲିକରି। ଇଟା ଟାଉନସିପ୍ ଆମର୍ ଏନ୍ତା ଅଛେ, ଦେଖିନୁ। ଇଟା ଗାଡ଼ି ମଟର ଯାଉଛେ, ପୁରା ସ୍ପିଡ୍ କରିଦେଇଛେ, କାଁଜେ ବେଲେ ଟାଇମ୍ ଜହ ହେଇଯିବା ନା, 12-15 ମିନିଟ୍ର ଭିଡିଓକେ 5 ମିନିଟ୍ କରବ ବେଲେ କେନ୍ତା ହେବା? ଇଟା ଗାଡ଼ି ମାନେ ଏନ୍ତା ଯାଏସି ନା, ମୁଢ଼ି ଠେଲା ମାନେ ବି ଲାଗ୍ସି, ଏ ସାଇଡ୍ ଦି ଲାଗିଛେ ମୁଢ଼ି ଠେଲା ମାନେ, ନାଇଁ ଦେଖେଇନୁ ଇଟା। ତାର୍ ମାନେ ଏନ୍ତା ଅଛେ ଟାଉନସିପ୍, ପୁରା ମସ୍ତ ଦିଖ୍ସି। ଇନେ ଆସିକରି ଭିଡିଓ, ସର୍ଟ ଭିଡିଓ ମାନେ ବନାସୁଁ, ବହୁତ ଲୋକ୍ ଫଟୋ ଫୁଟା ହେସନ୍, ଭିଡିଓ ବନାସନ୍। ଆମର୍ ପାଖେ ଅଛେ ଇଟା, ଆମର୍ ଖଡ଼ିଆପଲ୍ଲୀ ଆଗ୍କେ ଷ୍ଟେସନ୍ ପୁରା ସର୍ଦାପଲ୍ଲୀ ଅଛେ, ତାର୍ ପାଖେ ଅଛେ ଇଟା। ଲପଙ୍ଗାନୁ ତାର୍ ମାନେ ଢୁକବାର୍ ଲାଗି ଦିଆହେବ। ଇଟା ମୁଇଁ ଚାଲତେଲ୍ ତାର୍ ମାନେ ଦେଖ, ଚାଲତେଲ୍ କହେସିଁ, ସାଇକେଲରେ ତାର୍ ମାନେ ଯାଉଛେଁ ପୁରା ଏନେ। ତ ଆଜ୍ଞା ମାନେ ଦେଖୁନ୍, ମୁଇଁ ଖାଲି ଗୁଡ଼େ ପେଡାଲ ମାରୁଛେଁ, ଖାଲି ଗୁଡ଼େ ଯାଉଛେଁ। ଶ୍ରାବଣ ମାସ ଚପଲ ନାଇଁ ପିନ୍ଧେ। ଇଟା ମୋର୍ 2012 ନୁ ପୁରା ମାନୁଛେଁ, ପୁରା ଶ୍ରାବଣ ମାସ ମାନସି ମୁଇଁ ହର୍ ବର୍ଷେ। ତ ଯାହାକେ ଯେନ୍ତା, କେତେ ଲୋକ୍ ମାନସନ୍, କେତେ ଲୋକ୍ ନାଇଁ, ଯାହାକେ ଯେନ୍ତା ଲାଗ୍ସି ହେନ୍ତା କରସନ୍। ଯାହା ମତେ ଛାଡ଼ି କରି ତୁଇ କନ୍ଦେଇ କରି, ରୁଲେଇ କରି, ମନମାନି କରି, ଖଟେ ଶୋଇ କରି, କାନ୍ଦି କାନ୍ଦି କରି, ସବୁ ସହି କରି, ଦମ୍ ଧରି କରି, ସବୁ ବୁଲି କରି, କେନ୍ତା ରହେବୁ? ପେଣେ ପେ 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 ପେ, ପେଣେ ପେ ପେ ପେ। ତୋର୍ ବିନେ ରହି ନାଇଁ ପାରେ, ବଚି ନାଇଁ ପାରେ, କିଛି କରି ଯିମି, ମାରି ପିଟି ଦେମି, କାଟି ହାନି ଦେମି, ସବୁ ଜାଲି ଦେମି, ନିଜେ ଜଲି ଯିମି, ପାଗଲ୍ ହେଇଯିମି, କେନ୍ତା ସହେବୁ? ମୁଇଁ ତୋର୍ ପାଗଲା ତୋତେ କହୁଛେଁ, ମୁଇଁ ତୋର୍ ଆପନେ ତୋତେ କହୁଛେଁ, ତୋତେ ମୁଇଁ ରେ ଲା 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 ଡଲା ଡଲା ଭଲ୍ ପାଉଛେଁ, ତୋତେ ମୁଇଁ ରେ ଭୁଗଲି ଭୁଗଲି ଲଭ୍ କରୁଛେଁ। ଏ ଜୀବନ କହେଲେ ଜୀବନ ବି ଦେମି ତୋର୍ ଲାଗି ରେ ସୁନା, ତୋର୍ ଲାଗି ତ କେବେ କିଛି ବି ନାଇଁ କରେ ଉନା। ତୋତେ ମୁଇଁ ରେ ଲା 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 ଡଲା ଡଲା ଭଲ୍ ପାଉଛେଁ, ତୋତେ ମୁଇଁ ରେ ଭୁଲି ଭୁଲି ଲଭ୍ କରୁଛେଁ। कभी जो बादल बरसे ना देखूं तुझे आकर, ଆଗ୍କେ ନାଇଁ ଜାନି କେନ୍ତା କର୍ମା ଯେ କହ। तू मेरे सात जन्मों के यार, तू मेरे दुनिया के जानवर, तू मेरे दिल की चैनी, तू मेरे दिल की करार, मैं तेरे बिना खा नहीं पाता, पी नहीं पाता, जी नहीं पाता, सो नहीं पाता, रो नहीं पाता, तू मेरे आखिरी मंजिल। तेरे बिना जीना मुश्किल रे मोर बावरी, अपनी करम के करा दाए, तू भी इधर कर दे नी दाए, सुन रहा है ना तू। ତ ଆଜ୍ଞା ମାନେ ଦେଖୁନ୍, ଇଟା ଟାଉନସିପ୍, ଟାଉନସିପ୍ରେ ମୁଇଁ ଯାଉଛେଁ ଆକ୍ଚୁଆଲିରେ। ଇଟା ଆପଣମାନକେ ଦେଖଉଛେଁ, ଦେଖୁନ୍, ଇଟା ଆମର୍ ଲପଙ୍ଗାରେ ବାହାରବ ଇଟା। ଲପଙ୍ଗାରୁ ଘୁଷବ ଯଦି ଇଆଡ଼ୁ ଆର ରାସ୍ତାରେ। ତ ବନ୍ଧୁମାନେ ଦେଖ, ଇଟା ଟାଉନସିପ୍ ଏନ୍ତା ଅଛେ, ଇଟା ଟିକେ ଦେଖେଇ ଦେସି ନା, ଗାର୍ଡ ଗୁଟେ ଅଛନ୍, ସିଆଡ଼େ ଅଫିସରେ ଅଛନ୍, ଦେଖେଇ ଦେସି ଟିକେ। ପୁରା ଦେଖ, ଇଟା ପୁରା ଏନ୍ତା ଅଛେ ଟାଉନସିପଟା ଇଟା। ତାର ବାଦ ଲପଙ୍ଗା ନେ ବାହାରବି ଇଟା, ସେ ଆର ରାସ୍ତାରେ ଲପଙ୍ଗା ଆଡୁ ଢୁକବ ଯିବ ଏଟା ବିର୍ଲାକେ ଡ୍ୟୁଟି ବେଲେ। ଷ୍ଟେସନ ପଡ଼ା ବୋମାଲୁ ଯିବ ବେଲେ ବି ରାସ୍ତାରେ ଯାଇପାରବ। ଏଇଟା ବାହାରବ ଲପଙ୍ଗାରେ, ମୁଇଁ ଲପଙ୍ଗା ବି ଆପଣମାନକେ ଦେଖାମି ଏଟା। ମୁଇଁ ଟିକେ ଉମାଦାର ଗୀତ ଗାଇ ଦେଉଥିଲି, ଉମାଦାର ଫ୍ୟାନ୍ ବେଲେ କାଣା କରମି, ଖାଲି ଭଏସ୍ ରେକର୍ଡିଂ ହେଲେ କେତେ କରମି। ତ ଉମାଦାର ଗୀତ ହେଟା ହେତେବେଲେ ଗାଇକରି ବନେଇ ଦେଇଥିଲି। ତ ଭଏସ୍ଟା ଟିକେ ମୋର୍ ସାଉଣ୍ଡ କମ୍ ହେଇଯାଉଛି, କେନ୍ତା ଯେ ମୁଇଁ ବି ଜାନି ନି ପାରେ, ହେନ୍ତା ଲାଗୁଛେ ମତେ। ଏଟା ଲପଙ୍ଗାନୁ ବାହାରମି, ଲପଙ୍ଗା ବସ୍ ଷ୍ଟାଣ୍ଡ ବି ଟିକେ ଦେଖେଇ ଦେସି ନା ବାହାରମି କି। ମାନେ ସିଆଡୁ କିନ୍ଦ୍ରି କରି ପୁରା କାହିଁ କେନ୍ ଆଡୁ ଆମର୍ ନଲିଆ ଷ୍ଟେସନ ଦୁ ଆସିକରି ଭିଡିଓ ଦୁଇ ତିନିଟା ବନେଇଦେଲି। ତାମାନେ ଗୁଟେ ଦି କେତେ ଦେଖନ୍ତନି ବୋଲି ତିନିଟା ଭିଡିଓ କରିଦେଲି ଏଟା। ଦେଖ, ଏଟା ଲପଙ୍ଗା ବାହାରି ପଡଲି, ଇଦି ଯିବେ ବେଲେ ଇଆଡ଼େ ସିଆଡ଼େ ଯିବେ ଗୁରୁପାଲି, ତାର୍ ମାନେ ଏଟା ବସ୍ ଯାଉଛେ ଯେନ୍ ହେଦି ସମ୍ବଲପୁର ସାଇଡ୍, ତାର୍ ମାନେ ଇଆଡ଼େ ଝାରସୁଗୁଡ଼ା ସାଇଡ୍, ତାର୍ ମାନେ ଅଛି, ସ୍ପିଡ୍ କରିଦେଇଛେ ଏଟା। ଦେଖୁନ୍, ଏଟା ଆମର୍ ବସ୍ ଷ୍ଟାଣ୍ଡ ଆସିଗଲାନ, ଆର୍ ଟିକେ ଦୂର ଅଛି। ତାର୍ ମାନେ ଏଟା ତାର୍ ମାନେ ଏଟା ବିର୍ଲାର ଅଫିସ୍ ଅଛି ଏନେ ଏଟା। ଆଉ ଏଟା ଏନେ ଅଛି ଲପଙ୍ଗା, ଏଟା ଦେଖ ବ୍ୟାଙ୍କ ଅଛି, ଷ୍ଟେଟ୍ ବ୍ୟାଙ୍କ ସାଇଡ୍ ଆଡ଼େ, ଭୁଇନି ଆଡ଼େ ରାଇଟ୍ ସାଇଡ୍ ହୋଟେଲ ମାନେ ଅଛି, ରେଷ୍ଟୁରାଣ୍ଟ, ଏଟା ଆନନ୍ଦ ଢାବା ରେଷ୍ଟୁରାଣ୍ଟ ଯେନ୍। ଆଉ ଏଟା ଦେଖ ଆମର୍ ଏନେ ଅଛି ଏଟା ଲପଙ୍ଗା। ତ ମୋର୍ ଭିଡିଓ ଏତ୍କି ଥିଲା ଏଟା, ଆଉ ବେଶୀ କିଛି ଭିଡିଓ ନାଇଁ ବନେଇ। ମୋର୍ ଭିଡିଓ ଭଲ୍ ଲାଗଲା ବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍ ଆଉ ମତେ ସପୋର୍ଟ କରୁନ୍। ଓକେ, ଫାଇନ୍, thank you, ନମସ୍କାର, ଜୟ ମା ସମଲେଇ, ଜୟ କୋଶଲ, ହାୟ ରେ ଉମା। ତ ଏତ୍କି ଭିଡିଓ ଥିଲା, ରହେଲି ଭାଇମାନେ। ଏଟା ଆମର୍ ଲପଙ୍ଗା ଶିବ ମନ୍ଦିର। ମତେ ସପୋର୍ଟ କରୁନ୍, ସବସ୍କ୍ରାଇବ୍ କରୁନ୍। ଏତ୍କି ଥିଲା, ଆଗକେ ଭିଡିଓ ନାଇଁ ବନେଇ। ଓକେ, ଫାଇନ୍, thank you, ନମସ୍କାର।